ଆମର ଅଙ୍କିତାକେ ଜର ଆନୁଛେ, ସେଥିର୍ ଲାଗି ମୁଇଁ ସବୁବେଲେ କହେସିଁ ଯେ ଡାକ୍ତର ହେବୁ ବୋଲିକରି। ଅଜ୍ଞା, ତମେ କାଣା ହେବ? ମୁଇଁ ରିପୋର୍ଟର। କାଁ କରି? ତ ସମାଜ କର୍ମୀ। ହେଁ? ମୋର୍ ସମିଆ ବାଲା କହିଛେ। ମୋର୍ ସମିଆ ବାଲା କହିଛେ? ହଁ। କେବେ କେବେ? ଆମର କେ ଆସିଥିଲେ ଯେ। ଆମର କେ ଆସିଥିଲେ ଯେ କହିଥିଲେ? ଆଉ ବାପା ରିପୋର୍ଟର ବନବ ବୋଲି ନାଇଁ କହେବାର୍ ଯେ, ଡାକ୍ତର ବନବ ବୋଲି କହୁଛନ୍ ଯେ ବାପା। ଡାକ୍ତର ବି ବନବି ଇଟା, ଫେର୍ ସଗିନ୍ ଦେଇଥିବ ଇଟା, ଯେ ମୁଇଁ ଥରେ ଥରେ ରିପୋର୍ଟର ବନବି, ଥରେ ଥରେ ଇଟା ଡାକ୍ତର ବନବି। ହଁ, ଡାକ୍ତର ଡ୍ରେସ୍ ଘିନି ଦେଇଥିମି। ହଁ। ଯେ ଡାକ୍ତର ବନବ, ଆଉ ରିପୋର୍ଟର ବି ବନବ। ହଁ। ଯେ ରିପୋର୍ଟର ବନବାର୍ ଲାଗି କିଏ କହିଥିଲା? ମୋର୍ ସମିଆ ବାଲା। ହଁ। ଯେ ଡାକ୍ତର ନା ବନ? ହେଁ? ଡାକ୍ତର ନା ବନ? ବନବି, ଥରେ ଥରେ ଡାକ୍ତର ବନବି, ଥରେ ଥରେ ଇଟା ରିପୋର୍ଟର ବନବି। ହଁ, ଥରେ ଥରେ ଡାକ୍ତର ଆର୍ ଥରେ ଥରେ ରିପୋର୍ଟର।